Hello friends, welcome back to my new vlog. ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ମସ୍ତ ଥିବେ। ଆମେମାନେ ବି ମସ୍ତ ଅଛୁଁ। ତ ଆଜି ମାମାକେ ଏଗ୍ ରାଇସ୍ ଫ୍ରାଏ ଖାଇବାର୍ ଲାଗି ମନ୍ ଲାଗଲା, ତ ମୁଇଁ ତାର୍ ଲାଗି ଏଇଟା ବନେଇ ଦଉଛେଁ। ତ ଭାବଲି ଆପଣମାନଙ୍କୁ ବି ରେସିପିଟା ସେୟାର କରିଦଉଛେଁ। ତ ଚାଲୁନ୍, ଆଜିର ରେସିପି ଷ୍ଟାର୍ଟ କର୍ମା। ତ ଏଗ୍ ରାଇସ୍ ଫ୍ରାଏ ବନାବାର୍ ଲାଗି କାଣା କାଣା ସାମଗ୍ରୀ ଦରକାର ପଡୁଛେ, ଆପଣମାନଙ୍କୁ ମୁଇଁ ସେୟାର କରୁଛେଁ। ତ ରେସିପି ପ୍ଲିଜ୍ ଷ୍ଟାର୍ଟ କର୍ମା। ସୋ ଫ୍ରେଣ୍ଡସ୍, ଏଇଟା ଦେଖୁନ୍, ଅଣ୍ଡା ଭୁଜିଆ ରାଇସ୍ ବନାବାର୍ ଲାଗି ମୁଇଁ ଏଇଟା ସାମଗ୍ରୀ ମାନେ ନେଇଯାଇଛେଁ। ଏଇଟା ଦେଖୁନ୍ ଭାତ୍, ଏଇଟା ଖୁରେ ଭାତ୍ ନେଇଯାଇଛେଁ। ଏଇଟା ଦେଖୁନ୍ ଅଦା, ଲେସୁନ୍, ଶୁଖା ମିର୍ଚାର ପେଷ୍ଟ। ଏଇଟା ଦେଖୁନ୍, ଯେତ୍କି ଆପଣମାନେ ଭେଜିଟେବୁଲ୍ ପକେଇ ପାରବେ। ଏଇଟା ମୁଇଁ କୋବି ଆଉ ଆଲୁ ନେଇଯାଇଛେଁ। ଏଇଟା ଦେଖୁନ୍ କଞ୍ଚା ମିର୍ଚା, ଏଇଟା ପିଆଜ୍, ଏଇଟା ବଡ଼୍ ଟମାଟୋ, ଏଇଟା ମେସିଙ୍ଗା ପତର୍। ଆଉ ମୁଇଁ ତିନିଟା ଅଣ୍ଡା ନେଇଯାଇଛେଁ। ବାକି ଏଇଟା ମସଲା ଗୁଣ୍ଡ ଦେଖୁନ୍, ଏଇଟା ହଲ୍ଦି, ମିର୍ଚା ଗୁଣ୍ଡ, ଏଇଟା ଦେଖୁନ୍ ଧନିଆ ପାଉଡର, ଏଇଟା ଗରମ ମସଲା, ଏଇଟା ଚିକେନ୍ ମସଲା, ଆଉ ଏଇଟା ଜିରା ପାଉଡର। ତ ଚାଲୁନ୍, କେନ୍ତା ବନାମା। ଏଇଟା ଦେଖୁନ୍, ଏଇଟା ମୁଇଁ କଢ଼େଇଥି ରିଫାଇନ୍ ତେଲ ଦେଇଦେଲି। ତ ଚାଲୁନ୍, ଷ୍ଟାର୍ଟ କର୍ମା ବନାବା। ତ ଏଇଥିରେ ରିଫାଇନ୍ ତେଲ ଥି, ଗରମ ହେଇଗଲାନ ରିଫାଇନ୍ ତେଲ। ତ ଏଇଟା ମୁଇଁ ଜିରା ସୁରଷ ଏଇଟା ଫୁଟେଇଦେମି। ତ ଫ୍ରେଣ୍ଡସ୍, ଏଇଟା ଦେଖୁନ୍, ଜିରା ସୁରଷ ମୁଇଁ ଫୁଟେଇଦେଲି, ତାପରେ କଞ୍ଚା ମିର୍ଚା ପକେଇଦେଲି, ଆପଣମାନେ ଯେତ୍କି ରାଗ ଖାଇବେ। ଏଇଟା ଦୁଇଟା ବଡ଼ ପିଆଜ କାଟିକରି ଏଇଟା ପକେଇ ଦଉଛେଁ। ତ ଏଇଟା ପିଆଜଟା ଟିକେ ବ୍ରାଉନ୍ କଲର୍ ହେଲା ତକ୍ ଆମେ ଏଇଟା ଘାଣ୍ଟମା। ତ ଯେତ୍କି ଆପଣମାନେ ରାଗ ଖାଉଥିବେ, ସେଇ ହିସାବରେ କଞ୍ଚା ମିର୍ଚା ପକାବେ। ତ ଏଇଟା ମୋର୍ ଛୁଆ ଲାଗି ଯେହେତୁ ବନଉଛେ ବେଲେ ମୁଇଁ ଏଇଟା ତିନିଟା କଞ୍ଚା ମିର୍ଚା ପକଉଛେ। ତ ଏଇଟା ଦେଖୁନ୍, ଗୁଟେ ଗିନାଟି ମୁଇଁ ଏଇଟା ତିନିଟା ଅଣ୍ଡା ଫଟେଇ କରି ତାକୁ ଭଲ୍ ଭାବେ ମୁଇଁ ଏଇଟା ଫେଣ୍ଟି ଦେମି। ତ ଏଇଟା ଦେଖୁନ୍, ଅଣ୍ଡା ତିନିଟାକେ ଭଲ୍ ଭାବେ ଗୁଟେ ଗିନାରେ ଫେଣ୍ଟି ଦେଇଛେଁ। ତ ଏଇଟା ପିଆଜଟା ବ୍ରାଉନ୍ କଲର୍ ହେଇଗଲା, ତ ଏଇଟା ମୁଇଁ ଗୁଟେ ଟମାଟୋ ଚୁନ୍ ଚୁନ୍ କରି କରି କାଟି ଦେଇଥିଲି, ସେଟା ପକେଇଦେଲି। ତାପରେ ମୁଇଁ ପକେଇଦେଲି ମେସିଙ୍ଗା ପତର୍। ମେସିଙ୍ଗା ପତର୍ ପକେଇଦେଲି। ମେସିଙ୍ଗା ପତର୍ ପକେଇଦେଲେ ତାର୍ ବାସ୍ନା ଗୁଟେ ଅଲଗା ଆଏସି, ତ ବହୁତ ଭଲ୍ ଲାଗ୍ସି। ତ ଯେତ୍କି ମୁଇଁ ଭେଜିଟେବୁଲ୍ ନେଇଥିଲି, ଧୁଇ ଧୁଆ କରି କାଟି ଦେଇଛେଁ। ଆପଣମାନଙ୍କର୍ ଘରେ ଯେତ୍କି ବି ଭେଜିଟେବୁଲ୍ ଅଛେ, ପକେଇ ପାରବେ ଆପଣଙ୍କ ହିସାବରେ। ତ ଏଇଟା ମୋର୍ ଘରେ ଫୁଲକୋବିଟେ ଆଉ ଆଲୁ ଥିଲା, ତ ଏଇଟା ମୁଇଁ ଛୋଟ୍ ଛୋଟ୍ କରି କାଟିକରି ଏଇଟା ପକେଇ ଦେଇଛେଁ। ତାପରେ ଏଇଟା ଦେଖୁନ୍, ଟିକେ ସିଝଲା ତକ୍ ଏଇଟା ଭାଜ୍ମା। ନେକ୍ସଟ ମୁଇଁ ଯେତ୍କି ଗୁଣ୍ଡ ମସଲା ମାନେ ନେଇଥିଲି, ହେତି ମୁଇଁ ଭେଜିଟେବୁଲ୍ ଥି ପକେଇଦେଲି। ତାପରେ ଭଲ୍ ଭାବେ ଏଇଟା ଟିକେ ଘାଣ୍ଟି ଦମା, ତ ଟିକେ ସିଝଲା ତକ୍। ତାପରେ ଦେଖୁନ୍, ମୁଇଁ 2 ଚାମଚ ଅଦା, ଲେସୁନ୍, ଶୁଖା ମିର୍ଚା, ଜିରାର ପେଷ୍ଟ ନେଇଗଲି। ତାପରେ ଏଇଟା ଟିକେ ଭଲ୍ ଭାବେ ସବୁ ଯାକ ମିଶେଇକରି ଘାଣ୍ଟି ଦମା। ତାପରେ ଟିକେ ସିଝବାର୍ ଲାଗି 10 ମିନିଟ୍ ଏଇଟା ମୁଇଁ ଢାପିଦେଲି। ନେକ୍ସଟ ମୁଇଁ ଏଇଟା ସ୍ୱାଦ ଅନୁସାରେ ଲୁଣ ନେଇଗଲି। ତ ନୁନ୍ ଦେଇକରି ଟିକେ ଏଇଟା ଘାଣ୍ଟି ଦମା, ଘାଣ୍ଟିକରି ଆଉ ଟିକେ ସିଝବାର୍ ଲାଗି ତାକେ ଛାଡ଼ିଦମା। ସୋ ଫ୍ରେଣ୍ଡସ୍, ଏଇଟା ଦେଖୁନ୍, ଭଲ୍ ଭାବେ ସିଝି ଯାଇଥିବାନ। ଚାଲୁନ୍ ଦେଖମା। ଦେଖୁନ୍, ଏଇଟା ପୁରା ସିଝି ଯାଇଛେ। ତାପରେ ଏଇଟା ମୁଇଁ ଗୁଟେ ଗିନାରେ ଯେନ୍ତା ତିନିଟା ଅଣ୍ଡାକେ ମୁଇଁ ଫେଣ୍ଟି ଦେଇଥିଲି, ତାପରେ ଏଇଟା ପକେଇଦେମା। ଯେନ୍ତା ଭୁଜିଆ କରସନ୍, ଆପଣମାନେ ସେନ୍ତା ଭୁଜିଆ କରିଦେବେ। ନେକ୍ସଟ ମୁଇଁ ନେଇଗଲି ଏଇଟା ଭାତ। ମୁଇଁ ଆଗରୁ ଏଇଟା ଭାତ ରାନ୍ଧିକରି ଗୁଟେ ଖୁରୀରେ ଏଇଟା ଥଣ୍ଡା ହେବାର୍ ଲାଗି ଛାଡ଼ି ଦେଇଥିଲି। ତ ତ ଏଇଟା ଦେଖୁନ୍, ଗୁଟେ ଖୁରି ମୁଇଁ ଏଇଟା ଭାତ୍ ନେଇଗଲି। ତ ଏଇଟା ଭୁଜିଆ ହେଇସାରିଲା ପରେ ମୁଇଁ ଏଇଟା ଭାତ୍‌କେ ପକେଇଦେଲି, ଆଉ ଭାତ୍ ଆଉ ଭୁଜିଆ ଭଲ୍ ଭାବେ ଏଇଟା ଘାଣ୍ଟି ଦେମା। ତାପରେ ଆପଣମାନଙ୍କର ପାଖେ ଧନିଆ ପତର୍ ଅଛେ ବେଲେ ତାର୍ ଉପରେ ଏଇଟା ଧନିଆ ପତର୍ ପକେଇଦେବେ। ସୋ ଫ୍ରେଣ୍ଡସ୍, ଆଜିର ରେସିପି ଅଣ୍ଡା ଭୁଜିଆ ରାଇସ୍ ଆପଣମାନଙ୍କୁ କେନ୍ତା ଲାଗଲା, ମତେ କମେଣ୍ଟରେ ନିଶ୍ଚୟ ଜଣାବେ। ଆଉ ଆଜିର ରେସିପି ଆପଣମାନଙ୍କର ଘରେ ବନଉନ୍, ଆଉ ଆପଣଙ୍କ ଫ୍ୟାମିଲି ବି ବନେଇକି ଦଉନ୍। ଭଲ୍ ଲାଗଲେ ମତେ କମେଣ୍ଟ କରିବେ। ତ ଆଜିର ରେସିପି ଇନୁ ହିଁ ଏଣ୍ଡ କରୁଛେ। ପୁଣି ଦେଖାବା ଆଉ ଗୁଟେ ଏକ ନ୍ୟୁ ରେସିପିରେ। ରହୁଛେ, ନମସ୍କାର, ଜୟ ମା ସମଲେଇ।